ଜୁହାର, ଜୟ ମା ସମଲେଇ। ରଞ୍ଜୁ ସମ୍ବଲପୁରୀ ଚ୍ୟାନେଲକେ ଆପଣମାନକୁ ସ୍ୱାଗତ କରୁଛେ। ଆଶା କରୁଛେ ଆପଣମାନେ ବହୁତ ବଢ଼ିଆ ଥିବେ। ତ ଟାଇମ୍ ହେଇଛେ ସକାଳର 9ଟା ଫ୍ରେଣ୍ଡସ୍ ମାନେ, ଆଉ ଦିନ ହେଇଛେ ଶନିବାର। ତ ବ୍ଲଗଟା ଯାଉଁ ଷ୍ଟାର୍ଟ କର୍ମା। ଦେଖୁନ୍, ମୋର୍ ଆଳୁ, ପୋଟଳ, ପିଆଜ ଭଜା ବସିଛେ, ଯେନ୍ଥିରେ କି ମୁଇଁ ଦେମି ଛୋଟ ଚଣା, ଯେନ୍ଟା କି ମୁଇଁ ସିଝେଇକିରି ଅଲରେଡ଼ି ରଖିଦେଇଛେ। ଚଣା, ଆଳୁ, ପୋଟଳ ଭଜା କର୍ମି। ଆଉ ଏତେ 9ଟାରୁ କେନ୍ତା ରୋଷେଇ ସାରିଦେଲନ ବୋଲି ଭାବୁଥିବେ ଆପଣମାନେ। ମୋର୍ ରୋଷେଇ ଅଲରେଡ଼ି ଫିନିଶ୍ ହେଇ ଆସ୍ଲାନ, ଯେନ୍ଟା କି ମୁଇଁ ନେଇଯିବାର ଅଛେ ସାମାନ। ସାମାନ ନେଇ ଗଲା ବେଲକେ ନା, ଆଉ ଆସ୍ଲା ବେଲକେ ବହୁତ ଡେରି ହେଇଯାସି। ହେଥିଲାଗି ମର୍ଣ୍ଣିଂରୁ ଆଜିକା ଯିବାର୍କେ ପଡୁଛେ ଆମକୁ। ଆଉ ସକାଳୁ ସକାଳୁ ଯିମା ବୋଲଛେ, କାଁ ବୋଇଲେ ଖରାର ତେଜ୍ ବି ବଢୁଥିଲା। ତାରପରେ ଦେଖୁନ୍, ମୋର୍ ଖଡ଼ା ଭଜା ହେଇଯାଇଛେ ରେଡ଼ି, ଯେନ୍ଟା କି ମୁଇଁ ଏଥିରେ ସୋରିଷ ବଟା ଦେଇକି ଟିକେ ଭାଜିମି ବୋଲୁଥିଲି, କିନ୍ତୁ ମୋର୍ ପାଖେ ଟାଇମ୍ ନା ଥାଇ। ଆଜ୍ଞା ସାଙ୍ଗେ ସାଙ୍ଗେ ଆନଲେ ବାଡ଼ିରୁ ଖଡ଼ା, ତାରପରେ ମୁଇଁ ମସଲା ଦେଇକିରି ସେଟାକେ ଏନ୍ତି କଢ଼େଇ ଭଜା କରିଦେଉଛେ। ତ ଭଜା ଆଇଟମ୍ ମାନେ ହେଇଛେ ମାନେ ତାର୍ ସାଙ୍ଗେ ହେଇଛେ ମୋର୍ ଗରମ ଗରମ ପଖାଳ। କାଁ କରି ବୋଇଲେ ଡେରିରେ ଫିରମୁ ଯେତେବେଲେ, ମାନେ 2ଟା 3ଟା ହେଇଥିସି, ସେତେବେଲେ ଶୁଖିଲା ଭାତ ଖାଇବା ଲାଗି ଇଚ୍ଛା ହିଁ ନା ଲାଗେ। ତାର୍ ସାଙ୍ଗେ ହେଇଛେ ଟମାଟର ଭଜା। ତାରପରେ ମୋର୍ କ୍ଷୀର ବି ଗରମ କରିଦେଲ, ମାନେ ସବୁ କାମ ଅଲରେଡ଼ି ସରିଗଲାନ ଫ୍ରେଣ୍ଡସ୍ ମାନେ। ତ ବହୁତ ସାରା ନୂଆ ସବସ୍କ୍ରାଇବର ଯୋଡ଼ି ହେଇଛ, ସମସ୍ତଙ୍କୁ ଦିଲ୍ ସେ ସ୍ୱାଗତ କରୁଛେ। ସମସ୍ତେ ମୋର୍ ପୁରୁଣା ଭିଡ଼ିଓ ମାନେ ବି ଦେଖିବେ। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ ଲାଗ୍ସି ଫ୍ରେଣ୍ଡସ୍ ମାନେ, ତାହେଲେ ଲାଇକ୍, ସେୟାର, କମେଣ୍ଟ କରବାର୍‌କେ ବିଲକୁଲ ବି ନା ଭୁଲବେ। ଯେନ୍ମାନେ ପହେଲା ଅଛନ୍ ନା, ଗୁଟେ ଗୁଟେ ସବସ୍କ୍ରାଇବ୍ କରିଦିଅ। ତ ଫ୍ରେଣ୍ଡସ୍ ମାନେ, କାମ ଦାମ ସାରିକିରି 9:20 ହେଇଥିଲା ଆର୍ ଆମେ ବାହାରି ଗଲୁନ। ମର୍ଣ୍ଣିଂରୁ ବାହାରିକିରି ଯିବାର୍‌କେ ପଡ଼ବା, କାଁ କରି ବୋଇଲେ ମତେ ଦୁଇଟା ଚୁଡ଼ି ଗୁଦାମ ଯିବାର ଅଛେ, ଫିର୍ ଫେନ୍ସି ଗୁଦାମ ଯିବାର ଅଛେ, ବହୁତ ସାରା କାମ ଅଛେ। ଆଜ୍ଞା ଦେଖଉଛନ୍, କଲର୍ କାମ ଆହୁରି ବାକି ରହିଗଲାନ ବୋଲିକି, ତ ସଣ୍ଡେରେ ସବୁ ସାରବାର ଅଛେ ବୋଲଛନ୍। କାଁ କରି ବୋଇଲେ ଆମର୍ ଗେଟ୍‌ର ନା ତଳ ପଟଟା କଲର୍ ଦିଆ ହେଇଯାଇଛେ, ଆଉ ଉପର ପଟଟା ଯେନ୍ଟା ଅଛେ ସିଲଭର କଲର୍ ନୁହେଁ ଦିଆ ହୁଏ। ତାପରେ ଯେନ୍ ରେଲିଂ ମାନେ ଦେଇଛନ୍, ସେଟା ବହୁତ ସୁନ୍ଦର ଲାଗୁଛେ ଦେଖ ବୋଲି ଇଟା ଦେଖଉଛନ୍। ଫାଇନାଲି ଆସିକରି ପହଞ୍ଚି ଗଲୁନ ଫ୍ରେଣ୍ଡସ୍ ମାନେ, ସାମାନ ଧରିକରି। ଟାଇମ୍ ହେଇଛେ 2, ଆଉ ପଖାଲ ବଢ଼ା ବୁଢ଼ି ବି ସରିଲାନ। ଦେଖୁନ୍, ପଖାଲ ଖାନା ଆସିଗଲା। ତାରପରେ କାଁ କାଣା ସାମାନ ଅଣା ହେଇଛେ ବି ଦେଖାମି। ବହୁତ ବହୁତ ନ୍ୟୁ ନ୍ୟୁ କଲେକ୍ସନ୍ ଚୁଡ଼ି ହେଇଛେ, ଆପଣମାନେ ବି ଦେଖିବେ, ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ଚୁଡ଼ି ହେଇଛେ। ବାପରେ, ଖରା କେତେ ଜୋର କାଟୁଛେ। ଦେଖମା ଯୋ ବଢ଼ା ବୁଢ଼ି କାଣା ହେଇଛେ ଯେ। ଆଜି ଛୁଙ୍କ ଟିକେ ଲଗାମି ବୋଲିଥିଲି, ଦହି ବି ବାଟରେ ଧରିକରି ଆଇବାର କଥା, ମାନେ ସାମାନ ଏତେ ଧରିଥିଲି ଯେ ଆଉ ଉତିରବାର୍‌କେ ପେସେନ୍ସ ବି ନାଇଁ ଥାଇ। ବଢ଼ା ସରିଗଲା ଆମର ପଖାଳ କଂସା, ୱାଓ। ତ ଯେହେତୁ ଦହି ନାନ, ଯେହେତୁ ଛୁଙ୍କ ନା ଲଗେଇ, ମତେ ଟିକେ ଭଲ୍ ନା ଲାଗେ, ହେଥିଲାଗି ମୁଇଁ ଲେମ୍ବୁ ଦେମି ଏଥିରେ। ତାରପରେ ଦେଖୁନ୍, ଆଳୁ ପୋଟଳ ଚଣା ଭଜା, ମିକ୍ସଚର୍, ଆଉ ଆମର ଗଛର କାଣା କି, ମାନେ ଏଇଟା ଖଡ଼ା ଭଜା, ଆଉ ପିଆଜ, ଆଉ ଇଆଡ଼େ ଟମାଟର ଭଜା। ତ ଆଜ୍ଞା ଧୁଇଆ ସନ୍ତାନ, ମୁଇଁ ମୋର ଖାଇବାର ପ୍ରୋସେସ୍ ଷ୍ଟାର୍ଟ କରିଦେସି। ଖାନା ପିନା ସାରିଦେସି ଫ୍ରେଣ୍ଡସ୍ ମାନେ, ଫେର୍ ଆପଣମାନଙ୍କୁ ଦେଖାମି କାଣା କାଣା ନ୍ୟୁ ନ୍ୟୁ କଲେକ୍ସନ୍‌ର ଆସିଛେ ଯେ। ଫେନ୍ସି ସାମାନ ତ କମ୍ ଆସିଛେ, ଦେଖମା କାଣା କାଣା ଆସିଛେ ଯେ। ପଖାଳ ଗଣ୍ଡେ ପେଟରେ ପଡ଼ଲା କି ଫ୍ରେଣ୍ଡସ୍ ମାନେ, ଶୋଇ ପଡ଼ଲି। ସିଧା ଉଠଲା ବେଲେ 5 ବଜିକିରି 15 ମିନିଟ୍ ହେଇଯାଇଥିଲା। ତ ଦେଖୁନ୍, କେତେ ସାରା ଚୁଡ଼ି ଆସିଯାଇଛେ ଯେ ସବୁ ମୁଇଁ ଏଇଟା ବାହାର କରିଦେଲିନ ବ୍ୟାଗ୍‌ରୁ, ଆର୍ ଆପଣମାନଙ୍କ ସାଙ୍ଗେ ସେୟାର କରବାର୍ ଲାଗି ବସି ବି ପଡ଼ଲିନ। ତାର୍ ଭିତରେ କଷ୍ଟମର ମାନେ ଆସୁଥାନ୍ ଦୋକାନକେ, ସେପଟେ ବି ମତେ ଯିବାର୍‌କେ ପଡ଼ୁଥାନ। ତ ଦେଖମା ଯୋଉ ଇହାନି ନୂଆ ନୂଆ କଲେକ୍ସନ୍‌ର ଚୁଡ଼ି କାଣା ଆସିଛେ ଯେ। ତ ବହୁତ ସାରା ଭଉଣୀ ତ ଅର୍ଡ଼ର ଦେଇ ସାରିଲେନ, କାଁ କରି ବୋଇଲେ ଷ୍ଟାଟସ୍ ମୁଇଁ ଅଲରେଡ଼ି ଛାଡ଼ି ସାରିଥିଲିନ। ଆଉ ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍‌ର ଚୁଡ଼ି ଆସିଛେ ଫ୍ରେଣ୍ଡସ୍ ମାନେ, ଯେନ୍ଟା କି ଦେଖୁନ୍, ଇଟା ଗୋଲ୍ଡେନ୍ ଉପରେ ଆସିଛେ, ହ୍ୱାଇଟ୍ କଲର୍‌ର ମତି ବସିଛେ, ମଝିରେ ଟିକେ ଟିକେ କଲରଫୁଲ୍ ଅଛେ। ଆପଣମାନେ ମଲ୍ଟି କଲର୍‌ର ଚୁଡ଼ି ମାନେ ବି ଆସିଛେ, ସେଥିରେ ଆଡ଼୍ କରିପାରବେ, କିମ୍ବା ଚାରପଟିଆ ଷ୍ଟୋନ୍‌ର ଏନ୍ତା ଚୁଡ଼ି ଆସିଛେ ଦେଖୁନ୍, ହ୍ୱାଇଟ୍ କଲର୍ ଉପରେ, ସେଟା ବି ନେଇକରି ଏନ୍ତା ପିନ୍ଧି ପାରବେ। ଏନ୍ତା ଯଦି ବି ମ୍ୟାଚିଂ କରିପାରବେ ବୋଇଲେ ବହୁତ ବଢ଼ିଆ ଦିଶବା। ତାର୍ ଭିତରେ ଦେଇପାରବେ ବୋଇଲେ ଭେଲଭେଟ୍‌ର ରେଡ୍ କିମ୍ବା ମେରୁନ୍ କିମ୍ବା ପିଙ୍କ, ଯେନ୍ଟା ବି ଆପଣମାନଙ୍କର ଶାଢ଼ୀର କଲର୍ ଏ, ସେଟା ଦେଇକରି ପିନ୍ଧି ପାରବେ। ବହୁତ ସୁନ୍ଦର ଲୁକ୍‌ଟେ ବି ଆସବା। ବହୁତେ ଦୁଇ ପଟିଆ ଚୁଡ଼ି ଆସିଥିଲା, କିନ୍ତୁ ଇ ଜାଗାରେ ନା ବେଶୀ ଚଉଡ଼ା ଚଉଡ଼ା ଚୁଡ଼ି ଚଲେ ନାଇଁ, ଜାଣିଥିବେ, ଆନଲେ ନା ହେନ୍ତି ରହିଯାଏସି। ସେଟାକେ ଫେର୍ ମତେ କମ୍ ରେଟ୍‌ରେ ବିକବାର୍‌କେ ପଡ଼ସି, ହେଥିଲାଗି ମୁଇଁ ବେଶୀ ନା ଆନି, ତିନ୍ ରୁ ଚାର୍ ଡବା ଧରିକରି ଆଇଛେ। ଏଇଟା ହଉଛେ ଗୋଲ୍ଡେନ୍ ଅଛେ, ଭିତରେ ଗ୍ଲାସ୍ ପ୍ୟାଟର୍ନ ଲାଗିଛେ, ତାରପରେ ରେଡ୍ କଲର୍‌ର ଷ୍ଟୋନ୍ ଲାଗିଛେ। ଦେଖୁଥିବେ, ପୁରା ଗର୍ଜିୟସ୍ ଦିଶୁଛେ। ଆପଣମାନେ ଯେନ୍‌ମାନେ ଡ୍ରେସ୍ ବି ପିନ୍ଧସନ୍, ଗୋଟେ ଚୁଡ଼ି ପିନ୍ଧି ପାରବେ। କାଁ କରି ବୋଇଲେ ଏଥିରେ ସାତରୁ ଆଠଟା ସିଙ୍ଗଲ୍ ପିସ୍ ଚୁଡ଼ିକେ ନେଇକରି ଏଇଟା ଗୋଟେ ଚୁଡ଼ି କରାହେଇଛେ। ତ ଦେଖୁନ୍, ଆଉ ଇନୁ ଲେଡ଼ିଜ୍ ମାନେ କହେସନ୍ କି ବହୁତ ଓଜନ ଲାଗୁଛେ ବୋଲିକରି, ତ ଚୁଡ଼ିଟା ଯେହେତୁ ସାତରୁ ଆଠଟା ନେଇକରି ବନା ହେଇଛେ ଗୋଟେ ଚୁଡ଼ି, ତ ସେଟା ଓଜନ ଲାଗ୍‌ବା ହିଁ ଲାଗ୍‌ବା। ଆଉ ସେଟାକେ ପସନ୍ଦ ସେମାନେ ବେଶୀ ନା କରନ୍, ଯେନ୍‌ମାନେ ଟିକେ ଟିକେ ଓଲ୍ଡ ଫ୍ୟାସନ୍ ବାଲେ ଅଛନ୍ ବୋଲୁନ୍ ତ, ଆଉ ଯେନ୍‌ମାନେ ନ୍ୟୁ ବାଲେ ଅଛନ୍ ତ ସେମାନେ ନିଶ୍ଚୟ ପିନ୍ଧବେ ହେନ୍ତାଟା। ଏଇଟା ଆସିଛେ ଛଅ ପଟିଆ। ଛଅ ପଟିଆ ଫାଡ଼ିକରି ଆଉ ନାଇଁ ଦେଖାବାର ଫ୍ରେଣ୍ଡସ୍ ମାନେ। ଛଅ ପଟିଆ ଇ ଡିଜାଇନ୍‌ର ବେଶୀ ଆଉ ନାଇଁ ଚଲବାର୍, କିନ୍ତୁ ଇ ଜାଗାରେ ବହୁତ ଚଲୁଛେ, ସେଟା ବହୁତ ଡିମାଣ୍ଡ ଅଛେ ଇନୁ, ଛଅ ପଟିଆ ଆଣ, ଛଅ ପଟିଆ ଆଣ ବୋଲିକରି। ତ ମୁଇଁ ଏଇଟା ରେଡ୍ ଉପରେ ଆଣି ଯାଇଛେ, ମଲ୍ଟି କଲର୍ ଉପରେ ଆଣି ଯାଇଛେ, ଆର୍ ଗୁଟେ ଏଇଟା ଗୁଟେ ବଢ଼ିଆ ସୁନ୍ଦର କଲର୍‌ଟେ ଅଛେ, ଟିକେ ଫାଡ଼ି କରି ଦେଖମା। ଆଉ ମତେ ଭଲ୍ ଲାଗଲା ଏଇଟା ବେଶୀ କରି, ଯେନ୍ଟା କି ଛଅ ପଟିଆ ଅଛେ। ଇ ଭିତରେ ବି ଆପଣମାନେ ଦେଇପାରବେ ଭେଲଭେଟ୍‌ର ଚୁଡ଼ି ଦୁଇ ଦୁଇଟା, ଯେନ୍ଟା ବି ଆପଣମାନଙ୍କର ଶାଢ଼ୀର କଲର୍ ଥିବା। କାଁ କରି ମଲ୍ଟି କଲର୍ ଉପରେ ଅଛେ ଏଇଟା, ବହୁତ ସୁନ୍ଦର ଲାଗ୍‌ବା। ଏଛେନକା ଗୋଲ୍ଡେନ୍ ଉପରେ ମଲ୍ଟି କଲର୍ ଥିଲା ଚୁଡ଼ି ବେଶୀ ଚଲୁଛେ, କାଁ କରି ବୋଇଲେ ସବୁ ସବୁ ଶାଢ଼ୀରେ ଆପଣମାନେ ସେଇଟା ପିନ୍ଧି ପାରବେ। ସେଥିରେ ଯେନ୍ କଲର୍, ମାନେ ଭେଲଭେଟ୍ ଚୁଡ଼ି ମିକ୍ସ କରି କରି ବହୁତ ସୁନ୍ଦର ଲୁକ୍ଟେ ବି ଆସିଯିବା ଆପଣମାନଙ୍କର। ତ ଦେଖୁନ୍, ଏଇଟା ବି ମଲ୍ଟି କଲର୍ ଉପରେ ଅଛେ ଫ୍ରେଣ୍ଡସ୍ ମାନେ, ବହୁତ ସୁନ୍ଦର ଲାଗୁଛେ। ଏଇଟା ଗୋଟେ ପଟ ବି ଆପଣମାନେ ପିନ୍ଧି ପାରବେ ଡ୍ରେସ୍ରେ ଯଦି ପିନ୍ଧୁଛନ୍। ସବୁ କଲର୍ ଯେହେତୁ ଅଛେ ଏଥିରେ, ମାନେ ଗ୍ରୀନ୍ କଲର୍ ଦେଇପାରବେ ଭେଲଭେଟ୍, ରେଡ୍ କଲର୍ ଭେଲଭେଟ୍ ଦେଇପାରବେ କିମ୍ବା ୟେଲୋର ବି ଭେଲଭେଟ୍ ଦେଇପାରବେ। ହେଥିଲାଗି ମୁଇଁ ମଲ୍ଟି କଲର୍ ଉପରେ ଆଣିଛେ। ଏଇଟା ଦୁଇ ପଟିଆ ପ୍ଲାଷ୍ଟିକ୍ର ଏ, ଯେନ୍ଟା କି ଆପଣଙ୍କୁ ପଡ଼ବା ଓନ୍ଲି 50 ରୁପିଜ୍ ପଡ଼ବା। ଯେନ୍ଟା କି ଜଣେ ଜଣେ ମାଗସନ୍ ପ୍ଲାଷ୍ଟିକ୍ର ଦୁଇ ପଟିଆ, ଯେନ୍ ମାନେ ହେଭି କଷ୍ଟଲି ଟିକେ କିଣି ନା ପାରନ୍। ଏଇଟା ଅଛେ, ମଲ୍ଟି କଲର୍ର ସବୁ ଅଛେ ଦେଖୁନ୍, ଆଉ ବଢ଼ିଆ ଷ୍ଟୋନ୍ ଲାଗଲାଟା ପ୍ଲାଷ୍ଟିକ୍ ଚୁଡ଼ିଆ ଚାରି ପଟିଆ। ଏଇଟା ଓନ୍ଲି 40 ରୁପିଜ୍ ପଡ଼ବା ଆପଣଙ୍କୁ। ଆଶା କରୁଛେ ଫ୍ରେଣ୍ଡସ୍ ମାନେ, ଯାହା ଯାହା ବି ଦେଖଉଛେ ଆପଣମାନଙ୍କୁ ଭଲ୍ ଲାଗୁଥିବା। ଦେଖୁନ୍, ଏଇଟା ଆସିଯାଇଛେ ଭେଲଭେଟ୍ ଚୁଡ଼ି, ଯେନ୍ଟା କି ରେଡ୍ କଲର୍ ଉପରେ। ସବୁବେଲେ ଖାଲି ସମସ୍ତେ ରେଡ୍, ରେଡ୍, ରେଡ୍ ହଉଛନ୍, ତ ରେଡ୍ ଉପରେ ମୁଇଁ ଏଇଟା ଆଣିଯାଇଛେ। ଏଇଟା ପଡ଼ବା ଆପଣଙ୍କୁ ଓନ୍ଲି 50 ରୁପିଜ୍। ସେଇଟା ବି ଦୁଇଟା ସେଟ୍ ଅର୍ଡ଼ର ହେଇଗଲାନ। ଏଇଟା ଆସିଛେ ଗୋଲ୍ଡେନ୍ ଉପରେ, ଯେନ୍ଟା କି ଭିତରେ ପଡ଼ିଛେ ହ୍ୱାଇଟ୍ କଲର୍ର ମୋତି ଆଉ ଷ୍ଟୋନ୍ ଅଛି। ଦେଖୁନ୍, ବହୁତ ସୁନ୍ଦର ଗର୍ଜିୟସ୍। ଏଇଟା ଆପଣଙ୍କୁ ଭିଡ଼ିଓରେ କେନ୍ତା ଦେଖାଯାଉଥିବା ନାଇଁ ଜାଣି ଫ୍ରେଣ୍ଡସ୍ ମାନେ, ଯଦି ଆପଣମାନେ ଡାଇରେକ୍ଟ ଦେଖିବେ ବହୁତ ସୁନ୍ଦର ଦିଶୁଛେ ତାର ଲୁକ୍ଟା। ସେଇଟା ବି ସେଇ ମୋତିର ଯେନ୍ ଆଇଛେ ହ୍ୱାଇଟ୍ କଲର୍ ଚାରି ପଟିଆରେ ପିନ୍ଧି ପାରବେ କିମ୍ବା ଗୋଲ୍ଡେନ୍ କଲର୍ରେ ପିନ୍ଧି ପାରବେ। ତାର ଭିତରେ ଆପଣମାନେ ଦେଇପାରବେ ରେଡ୍ କଲର୍ର କିଛି ଭେଲଭେଟ୍ ଚୁଡ଼ି। ତାରପରେ ଦେଖମା ଯାଉ ଆଉ କେନ୍ ଚୁଡ଼ି ଆସିଛେ। ସବୁ ଧୀରେ ଧୀରେ କରି ଦେଖାବାର ଲାଗି କୋସିସ୍ କରୁଛେ, ଯେନ୍ଟା କି ତାର ମାନେ ନୂଆ ଆସିଛେ ସେଟା ଦେଖାବାର ଲାଗି ଭଲ୍ ଲାଗ୍ସି ବୋଲୁନ୍ ତ। ଆଉ ଦେଖୁନ୍, ଇଟା ତ ଇହାଚିନି ବେଶୀ ଚଲୁଛେ, ବଡ଼ ବଡ଼ କୁନ୍ଦନ ସେଟ୍ ହ୍ୱାଇଟ୍ କଲର୍ ଉପରେ ଆସିଛେ। ଇତାର ଚାରି ପଟିଆ, ଇଟା ପଡ଼ବା ଆପଣଙ୍କୁ ଓନ୍ଲି 100 ରୁପିଜ୍। ଇତାର ଗୋଲ୍ଡେନ୍ କଲର୍ ବି ଆଣି ଯାଇଛେ ମୁଇଁ, ଯେନ୍ଟା କି ଇହାଚିନିକା ଇଟା ବେଶୀ ମାର୍କେଟରେ ଚଲୁଛେ, ଆଉ ଇତାର ଡିମାଣ୍ଡ ବେଶୀ ଅଛେ ଇହାଚିନିକା। ମଝିରେ ଖାଲି ଆପଣମାନେ ଭେଲଭେଟ୍ ଦେଇକରି, ଦୁଇ ସାଇଡ଼୍ରେ ଇ ଚାରି ପଟିଆ ଚୁଡ଼ି ଦେଇପାରବେ ଫ୍ରେଣ୍ଡସ୍ ମାନେ, ବହୁତ ସୁନ୍ଦର ଲାଗ୍ବା। ଆଉ ଇଟା ଆସିଯାଇଛେ ଶଙ୍ଖା, ପ୍ଲାଷ୍ଟିକ୍ର ଶଙ୍ଖା ଦେଖିପାରୁଥିବେ ଆପଣମାନେ, ଯୋଡ଼ି ପଡ଼ବା ଓନ୍ଲି 50 ରୁପିଜ୍। ପୁରା ଗ୍ଲାସ୍ ପ୍ୟାଟର୍ନର ଆସିଛେ, ଆପଣଙ୍କର ଚୁଡ଼ି ବିଲକୁଲ ବି ଖରାପ ନାଇଁ ହୁଏ। ବହୁତ ଲୋକଙ୍କର ଇଟା ବି ଅର୍ଡ଼ର ଆସିଗଲାନ। ବହୁତ ବହୁତ ଧନ୍ୟବାଦ ସେଇ ଭଉଣୀମାନଙ୍କୁ, ଯେନ୍ମାନେ ବି ଷ୍ଟାଟସ୍ ଦେଖିକରି ଏତେ ସାରା ଚୁଡ଼ି ଅର୍ଡ଼ର ଦଉଛନ୍। ସମସ୍ତଙ୍କର ନିକେ ସାମାନ ପହଞ୍ଚାବାର ଲାଗି ଜଲ୍ଦି ଜଲ୍ଦି ମୁଇଁ ବି ଚେଷ୍ଟା କରମି। ଦେଖୁନ୍, ଇ ଚୁଡ଼ିଟା ମୁଇଁ 2ରୁ 3 ମାସ ହେଲା ପିନ୍ଧି ସାରିଲିନ ଫ୍ରେଣ୍ଡସ୍ ମାନେ, ବିଲକୁଲ ବି ଖରାପ ନାଇଁ ବାହାରବାର। ଯେନ୍ସି ବି ଜିନିଷ ଆନସି ମୁଇଁ ପହଲା ନିଜେ ୟୁଜ୍ କରସି, ତାରପରେ ମୁଇଁ କଷ୍ଟମରକେ ଗ୍ୟାରେଣ୍ଟି ବି ଦେଇପାରସି। ସେଥିରେ କଲର୍ ବି ନା ଯିବାର କି ଚୁଡ଼ି ବି ଖରାପ ବି ନା ବାହାରବାର। ଇଟା ଆସିଯାଇଛେ ଫ୍ରେଣ୍ଡସ୍ ମାନେ, ବଢ଼ିଆ ଡିଜାଇନଟେ ହେଇଛେ, ଯେନ୍ଟା କି ଆପଣମାନଙ୍କୁ ଭଲସେ ଦେଖା ନାଇଁ ଯିବାର। ଇଟା ଆଠ ପଟିଆ ଚୁଡ଼ିଆ, ଯେନ୍ଟା କି ମଝିରେ ମଝିରେ ଗୁଟେ ଗୁଟେ ଷ୍ଟୋନ୍ ବସିଛେ। ଆପଣଙ୍କୁ ପଡ଼ବା ଓନ୍ଲି 100 ରୁପିଜ୍। ତାର ରେଡ୍ କଲର୍ ଆସିଛେ, ଆଉ ସ୍କାଏ କଲର୍ ଆସିଛେ, ତାରପରେ ତାର ମଲ୍ଟି କଲର୍ ବି ଆସିଯାଇଛେ, ତାରପରେ ଦେଖମା ତାର ମେହେନ୍ଦି କଲର୍ ବି ଆସିଯାଇଛେ। ମେହେନ୍ଦି କଲର୍ର ତ ଡିମାଣ୍ଡ ବହୁତ ହେ, ଦେଖିପାରୁଥିବେ ମେହେନ୍ଦି କଲର୍ ବହୁତ ସୁନ୍ଦର ଡିଜାଇନଟା। ଲେକିନ୍ ଆପଣଙ୍କୁ ଦେଖାବାର ଲାଗି ବହୁତ କୋସିସ୍ କରୁଛେ, କିନ୍ତୁ ସେ ଡିଜାଇନଟା ଆପଣମାନଙ୍କୁ ଜଣା ନା ପଡ଼ବା। ଯେନ୍ଟା କି ୟେଲୋ କଲର୍ ଚୁଡ଼ି ଥିଲା ଏଥିରଟା, ଯେନ୍ଟା କି ମୁଇଁ ଯାଉନ୍ ଯାଉନ୍ ଷ୍ଟକ୍ ଆଉଟ୍ ହେଇଯାଇଥିଲାନ, ମାନେ ଗୋଦାମରୁ। ଏଇଟା ବି କୁନ୍ଦନ ସେଟ୍ ଉପରେ ଆସିଯାଇଛେ ଫ୍ରେଣ୍ଡସ୍ ମାନେ, ମେରୁନ୍ ଆଉ ରେଡ୍ କଲର୍, ଯେନ୍ଟା କି ଆଠ ପଟିଆ, ଯେନ୍ଟା କି ଆପଣଙ୍କୁ ପଡ଼ବା ଓନ୍ଲି 100 ରୁପିଜ୍। ଯେନ୍ଟା କି ଆପଣମାନେ ଭେଲଭେଟ୍ କିମ୍ବା ଆଉ ଷ୍ଟୋନ୍ର ଚୁଡ଼ି ଲଗେଇକରି ସେ ମଝିରେ ମଝିରେ ଦେଇକରି ପିନ୍ଧି ବି ପାରବେ। ବହୁତ ସୁନ୍ଦର ଡିଜାଇନ ଅଛେ ସେଥିରେ। ଏଇଟା ଛଅ ପଟିଆ ଆଣିଛେ, ଦୁଇ ଚାରିଟା ଭଉଣୀଙ୍କର, ମାନେ ଅର୍ଡ଼ର ଥିଲା। ଏଇଟା ମୟୂର ଡିଜାଇନର ଆସିଛେ, ବଢ଼ିଆ ଦିଶୁଛେ ଏଇଟା ବି। ଏଇଟା ବି ସେଟ୍ ପଡ଼ବା 100 ଟଙ୍କା। ଆଉ ଯେନ୍ ଚୁଡ଼ି ମୁଇଁ ପିନ୍ଧିଛେ, ଏଇଟା ବହୁତ ଲୋକଙ୍କର ଡିମାଣ୍ଡ ରହୁଛେ। ଏଇଟା ବହୁତ ଦିନର ଚୁଡ଼ି ହେ, ବର୍ଷେ ପାଖାପାଖି ହେଇଗଲାନ, ଗୁଟେ ବି ଷ୍ଟୋନ୍ ନା ଝଡ଼ବା, ତ ସେଇ ଚୁଡ଼ି ମୁଇଁ ଆଣି ଦେଇଛେ। ଏଇଟା ଆଗ 130 ବିକୁଥିଲି, ଏବେ ଏଇଟା ପଡ଼ବା ଚାରଟାକେ ଓନ୍ଲି 100 ରୁପିଜ୍। ତ 2 2 ଆଉ 2 4 ଅର୍ଡ଼ର ଥିଲା, ସେଟା ମୁଇଁ ଧରିକରି ଆସିଛେ। 2 6 ନାଇଁ ଆଣି ବୋଲୁନ୍ ତ, 2 6 ସାୟଦ ଅଛେ ଦୁକାନରେ। ଆଉ ଏଇଟା ଗୁଟେ ଆସିଛେ ରେଡ୍ କଲର୍ ଉପରେ, ଦେଖୁନ୍ ଦୁଇ ସାଇଡ୍ ଖାଲି ଷ୍ଟୋନ୍ ବସିଛେ, ମଝିରେ ଗୁଟେ ବହୁତ ସୁନ୍ଦର ଡିଜାଇନଟେ ହେଇଛେ, ଯେନ୍ଟା କି ହେତେ କ୍ଲିୟର ନା ଦେଖାଯାଏ ଭିଡ଼ିଓରେ। ଆଉ ଏଇଟା ଯେନ୍ ପିନ୍ଧବେ ରେଡ୍ କଲର୍ ଯେନ୍ ମୋଟା ମୋଟା ଚୁଡ଼ି ଆସିଛେ, ଏଇ ଦୁଇ ସାଇଡ଼୍ରେ ଯଦି ପିନ୍ଧବେ ବହୁତ ଗର୍ଜିୟସ୍ ଦିଶବା ଏଇଟା। ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ଚୁଡ଼ି ଅଛେ ଫ୍ରେଣ୍ଡସ୍ ମାନେ, ମତେ ତ ବହୁତ ବଢ଼ିଆ ଲାଗଲା। ଆଉ ଯେନ୍ ଷ୍ଟାଟସ୍ ଦେଇଛେ ନା, ସମସ୍ତଙ୍କର ଅର୍ଡ଼ର ହେଇଯାଉଛେ। ଏଇଟା ଆସିଯାଇଛେ ଗୋଲ୍ଡେନ୍ ଉପରେ, ଗୋଲ୍ଡେନ୍ ତ ନୁହେଁ, ଏଇଟା ୟେଲୋ କଲର୍ ଉପରେ ଅଛେ, ଦୁହି ସାଇଡ୍ ବସିଛେ, ଗୋଲ୍ଡେନ୍ର ଷ୍ଟୋନ୍ ବସିଛେ। ଗୋଲ୍ଡେନ୍ ଷ୍ଟୋନ୍ ଯେନ୍ଥିରେ ବସିଥିବା ଆଉ ୟେଲୋ ଚୁଡ଼ି ଥିବା, ରେଡ୍ ଚୁଡ଼ି ଥିବା, ବହୁତ ବଢ଼ିଆ କମ୍ବିନେସନ୍ ହେସି। ଏଇଟା ଆସିଯାଇଛେ ମଲ୍ଟି କଲର୍। ମଲ୍ଟି କଲର୍ରେ ତ ସବୁ ଡିଜାଇନର ଶାଢ଼ୀ ପିନ୍ଧି ପାରବେ ଆପଣମାନେ, ହେଥିଲାଗି ମୁଇଁ ଏଇଟା ଆଣି ଆସିଛେ। ଏଇଟା ଆଠ ପଟିଆ, ଏଇଟା ବି 100 ଟଙ୍କା ପଡ଼ବା। ତ ଦେଖମା ଯାଉ ଆଉ କେନ୍ ଚୁଡ଼ି ଅଛେ ଯେ। ତାରପରେ ଆସିଯାଇଛେ ଫ୍ରେଣ୍ଡସ୍ ମାନେ ମୋତିରେ ଲାଗିଥିବାର ଭେଲଭେଟ୍ ଚୁଡ଼ି, ଯେନ୍ଟା କି ଡର୍ଜନ 50 ଟଙ୍କା। ସବୁ କଲର୍ର ଆଭେଲେବଲ୍ ହେଇଛେ, ଯେନ୍ଟା କି 150ରୁ 200ଟା ବକ୍ସ ମୁଇଁ ଆଣି ଆସିଛେ। ଆଉ ହେତେଟା ତ ଦେଖାବାର ସମ୍ଭବ ବି ନୁହେଁ। ରେଡ୍, ମେରୁନ୍, ଆପଣମାନେ ଯାହା ଯାହା କଲର୍ କହିବେ ସବୁ କଲର୍ ଆଭେଲେବଲ୍ ଆସିଯାଇଛେ। ଦେଖୁନ୍, ବ୍ଲୁ କଲର୍ନୁ ନେଇକରି ହର୍ ଏକ ଶାଢ଼ୀ କଲର୍ ଆନବାର୍କେ ମୁଇଁ କୋସିସ୍ କରୁଛେ। ନୂଆ ନୂଆ ଡିଜାଇନ, ପିଆଜ କଲର୍ନୁ ନେଇକରି, ପିଙ୍କ କଲର୍ନୁ ନେଇକରି ଯାହା ଯାହା କଲର୍ ଅଛେ ବୋଲୁନ୍ ତ 150-200ଟା ବକ୍ସ ଆସିଯାଇଛେ ସେଟା। ତ ଦେଖମା ଯାଉ ଇହାଚେନିକା ଫେନ୍ସି ଉପରେ କାଣା ଆସିଛେ ଗାଏ। ଆଉ ଇଟା ଆସିଯାଇଛେ ଶଙ୍ଖା, ଯେନ୍ଟା କି ଚାର୍ ପଟ୍କେ ଆପଣମାନଙ୍କୁ ଓନ୍ଲି 50 ରୁପିଜ୍ ପଡ଼ବା। ତ ଦେଖୁନ୍, ଇଟା ପ୍ଲାଷ୍ଟିକ୍ ଉପରେ, ଯେନ୍ ମାନେ ଟିକେ କମ୍ ରେଟ୍ର ଚାହେସନ୍, ତାକର୍ ଲାଗି ଇଟା ଆଣି ଦେଇଛେ। ଦୁଇ ବକ୍ସ ଆଣିଛେ, ଦୁଇଟା ଡିଜାଇନର, ଦୁଇଟା ପ୍ୟାଟର୍ନର। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଡିଜାଇନ ଅଛେ, ଲେକିନ୍ ଯେନ୍ ମାନେ ପ୍ଲାଷ୍ଟିକ୍ରେ ଇଟା ପିନ୍ଧସନ୍, ସେମାନେ ନେଇ ପାରବେ। ଚାର୍ ପଟ୍କେ ଓନ୍ଲି 50 ରୁପିଜ୍ ତ ସମସ୍ତେ ନେବାର୍‌କେ ପସନ୍ଦ ବି କରବେ। ଆଉ ସମସ୍ତେ ଯେ ମାନେ କଷ୍ଟଲିଟା ପିନ୍ଧି ପାରବେ ହେନ୍ତା ନୁହେଁ ଫ୍ରେଣ୍ଡସ୍ ମାନେ। ଯେନ୍ ମାନେ କାଦୁଅରେ କାମ କରୁଛନ୍, ଯେନ୍ ମା ଭଉଣୀ ମାନେ, ଯେନ୍ ପହ୍ଲା ରୁଆ ଲଟା ବଛା, ସେମାନେ ଚାହେସନ୍ ସବୁବେଲେ ଟିକେ ଶସ୍ତା ପିନ୍ଧବାର୍ ଲାଗି ଆଉ ପ୍ଲାଷ୍ଟିକ୍ ଉପରେ ପିନ୍ଧବାର୍ ଲାଗି। କାଁ କରି ବେଲେ ମାଟି କାଦୁଅରେ ତାଙ୍କର୍ ଚୁଡ଼ି ମାନେ ବି ନଷ୍ଟ ହେଇଯାଏସି, ସେଥିର୍ଲାଗି ମତେ ଆଣବାର୍‌କେ ପଡ଼୍ସି ଶସ୍ତାଟା ବି। ତ ଏଇଟା ଯେନ୍ ଚାର୍ ପଟିଆ ଆଣିଛେ, ଏଥିର୍ ଦୁଇ ପଟିଆ ବି ମୁଇଁ ମଲ୍ଟି କଲର୍ ଆଣି ଆସିଛେ। କାଁ କରି ବେଲେ ମଲ୍ଟି କଲର୍ ଉପରେ ଚାର୍ ପଟିଆ ଆଣଲି ତ ତାର ଦୁଇ ପଟିଆ ଆଣି ଆଇଲେ ଜଣେ ସେଟ୍ କରିକରି 100 ଟଙ୍କାରେ ବି ପାଇପାରବା ବଢ଼ିଆ ବଢ଼ିଆ ଚୁଡ଼ି। ତ ଆହୁରି ବି 50 ଟଙ୍କିଆ ଚୁଡ଼ି ଅଛେ ଫ୍ରେଣ୍ଡସ୍ ମାନେ, ବିଲକୁଲ ବି ମୁଇଁ ସେୟାର ନା କରିପାରିଲି, ସେଟା ବି 50 ଡବା ଅଛେ। ତାରପରେ ତୋଡ଼ା ଚୁଡ଼ି ବି ବହୁତଟେ ଆସିଛେ। ତାରପରେ ଦେଖୁନ୍, ମୁଇଁ ଏଇଟା କ୍ଲିପ୍ ମାନେ ବି ଦେଖେଇ ବସଲିନ, ଯେନ୍ଟା କି ଆପଣମାନଙ୍କୁ ଯୋଡ଼ି ପଡ଼ବା ଓନ୍ଲି 30 ରୁପିଜ୍। ତାପରେ ୱାନ୍ ସାଇଡ୍ କ୍ଲିପ୍ ଆସିଛେ। ଆର୍ ଇ ହେୟାର ବେଣ୍ଡର ଡିମାଣ୍ଡ ଏତ୍କି ରହୁଛେ ଯେ ମୁଇଁ ଯେତେ ଥର ଆଣୁଛେ ସେତେ ଥର ନିଲ୍ ହେଇଯାଉଛେ। ଏଇଟା ବି 30 ଟଙ୍କା। ତାରପରେ ନଖ୍, ଏଇଟା ନଖ୍ ଛୁଆମାନେ ଯେନ୍ ନଖ ଲଗଉଛନ୍, ବହୁତ ଝିଅମାନେ ଅର୍ଡ଼ର ଦେଲେ, ତାରପରେ ଯାଇକରି ମୁଇଁ ଆଣିଛେ। ୱାନ୍ ସାଇଡ୍ କ୍ଲିପ୍ ମାନେ ଏଇଟା ଷ୍ଟୋରରୁ ଆସିଛେ, ଆଉ ଏଇଟା ଲମ୍ବା କ୍ଲିପ୍ ଆଣିଛେ, ଯେନ୍ଟା କି ନାନୀ ଭଉଣୀ ମାନେ ମାଗୁଥିଲେ। ଏଇଟା ବି ୱାନ୍ ପିସ୍‌କେ 30 ରୁପିଜ୍ ଏ। ତାରପରେ ଝିଅମାନଙ୍କର ମାନେ ଛୋଟ ଛୋଟ ବେବି ମାନଙ୍କର ବେବି କ୍ଲିପ୍ ମାନେ ଆସିଯାଇଛେ ବହୁତଟି। ତ ମୁଇଁ କେତେ ତରତରରେ ଦେଖଉଛେ, କାଁ କରି ବେଲେ ହେତ୍କି ବେଲକେ କଲିଂ ବେଲ୍ ବାଜୁଥାନ, ଆଉ ମୋର୍ କଷ୍ଟମର ମାନେ ଆସିଯାଇଥିଲେ ନ। ଏଇଟା ବି ଆସିଯାଇଛେ କ୍ଲିପ୍ ମାନେ। କ୍ଲିପ୍ ମାନେ ବହୁତ୍ ଏହାନି ଚଲୁଛେ, ବେବି କ୍ଲିପ୍ ଆର୍ ୱାନ୍ ସାଇଡ୍ କ୍ଲିପ୍ ବେଶୀ ଚଲୁଛେ। ଆଉ ଦେଖୁନ୍, ଇ ଭିତରେ ରଖିଛେ, ରବର ମାନେ ବି ଆଣିଛେ, ତାପରେ ଆଙ୍କଲେଟ୍ ଆଣିଛେ, ତାରପରେ ଆହୁରି ବି ସାବୁନ ବକ୍ସ, ତାପରେ ଏଇଟା ଆସିଯାଇଛେ ଇୟର ଚେନ୍, କାନର କିଛି ଝୁମକା, ସେଟା ମାନେ ଆଉ ଦେଖେଇ ନା ପାରେନ ଫ୍ରେଣ୍ଡସ୍ ମାନେ, କାଁ କରି ବେଲେ ଛୁଟିଆ ଛୁଟିଆ ଜିନିଷ ଦେଖାବାର୍ ଲାଗି ମୋର୍ ପାଖେ ସମୟ ବି ନା ଥାଇ, ତୋଡ଼ା ଚୁଡ଼ି ବି ଦେଖାବାର ସମୟ ନା ଥାଇ। ତାରପରେ ଦେଖୁନ୍, ଏଇଟା ଗୁଟେ କ୍ଲଚର ଆଣିଛେ, ଏଇଥର ନୂଆ ଆଇଟମ୍ ଆଣିଛେ, ଯେନ୍ଟା କି ପ୍ଲାଷ୍ଟିକ୍ ଉପରେ, ପ୍ଲାଷ୍ଟିକ୍ ନୁହେଁ, ଫାଇବର ଉପରେ ବହୁତ ସୁନ୍ଦର ନ୍ୟୁ କଲେକ୍ସନଟେ ଆଣିଛେ, ଯେନ୍ଟା କି 10 ଟଙ୍କିଆଟା ଆଣିଛେ। ତ ଫ୍ରେଣ୍ଡସ୍ ମାନେ, ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗୁଛେ ନିଶ୍ଚୟ କହିବେ। ଆଉ ଏଇଟା ନ୍ୟୁ ଡିଜାଇନର ଗୁଟେ ହେୟାର ବେଲ୍ ପାଇଲି ଫ୍ରେଣ୍ଡସ୍ ମାନେ, ଏଇଟା ଆପଣଙ୍କୁ 40ରୁ 50 ରୁପିଜ୍ ସାୟଦ ପଡ଼ବା, ମୁଇଁ ରେଟ୍‌ଟା ଏତେ କନଫର୍ମଲି କହି ନା ପାରବାର୍ ଆପଣଙ୍କୁ। ବହୁତ ସୁନ୍ଦର ଡିଜାଇନଟେ ଏ, ଆଉ ପୁରା ରୁଆ ବାଲା ଏ। ଯେନ୍ ମାନେ ମେକଅପ୍ ହଉଛ, ଯେନ୍ ମାନେ ଫେସିଆଲ୍ କରି ହଉଛ ନା, ଇ ହେୟାର ବେଲ୍ ବହୁତ ଜରୁରୀ ତାଙ୍କୁ, ଆଉ ଛୋଟ ଛୁଆମାନଙ୍କୁ ବି ଏଇଟା ବହୁତ ସୁନ୍ଦର ଲାଗ୍‌ବା। ତ ଫ୍ରେଣ୍ଡସ୍ ମାନେ, ଏଥିରେ ଯାଣା ଯାଣା ଅଛେ ବି ଆଉ ମୁଇଁ ସେୟାର କରି ନା ପାରବାର୍ ନ। ଆଉ ଆଶା କରୁଛେ ମୋର୍ ଭିଡ଼ିଓ ଆପଣମାନଙ୍କୁ ବହୁତ ଭଲ୍ ଲାଗୁଥିବା ଫ୍ରେଣ୍ଡସ୍ ମାନେ, ହେଥିଲାଗି ଏତେ ସାରା ଭଲ ପାଇବାଟା ଦଉଛ। ଏନ୍ତା ସବୁଦିନ ଭଲ ପାଇବାଟା ରଞ୍ଜୁ ସମ୍ବଲପୁରୀ ଚ୍ୟାନେଲ୍‌କେ ମିଲୁଥାଉ। ଆଉ ଦେଖୁନ୍, କାଣା କାଣା ଦେଖଉଛେ ଯେ ବି ମୋର୍ ଜଣା ନାଇଁ, କାଁ କରି ବେଲେ ସେପଟେ ଦୁକାନକେ ଗ୍ରାହକ ଆସିଯାଇଥିଲା ନା, ଏପଟେ ତରତରରେ ସବୁ ଦେଖାବାର୍‌କେ ପଡ଼ସି। ତ ଫିର୍ ଗୁଟେ ନ୍ୟୁ ଇଣ୍ଟରେଷ୍ଟିଂ ବ୍ଲଗ୍ ଧରିକିରି କାଲିକି ଆମ ଫ୍ରେଣ୍ଡସ୍ ମାନେ, ଯେନ୍ ମାନେ ପହଲା ପହଲା ଅଛ, ଯାଇକିରି ଜଲ୍ଦି ଜଲ୍ଦି ଗୁଟେ ଗୁଟେ ସବସ୍କ୍ରାଇବ୍ କରିଦିଅ ଆଉ ରଞ୍ଜୁ ସମ୍ବଲପୁରୀ ଚ୍ୟାନେଲ୍ ଫ୍ୟାମିଲିରେ ଜୁଡ଼ି ହେଇଯାଅ। ଟାଟା, bye bye, love you friends.